ଜୟ କୋଶଲ, ଜୟ ମା ରାମଚଣ୍ଡୀ। ଆଜ୍ଞା, ଗୁଟେ ଗୁରୁ କେନ୍ତା ଶିକ୍ଷା ଦେଇଛନ୍ ନିଜର୍ ଛୁଆମାନକୁ ଯେ, ସେଥିର୍ ଲାଗି ଆଜ୍ ମୁଇଁ ଭିଡିଓଟେ ବନଉଛେଁ। ଦେଖୁନ୍ ଆଜ୍ଞା, ଟିଉସନ୍ ସାର୍ ଇଟା ଭୁଜି କରେଇ ଆନିଥିଲେ ପିଲାକୁ, ତାକର୍ ଟିଉସନ୍ ଛୁଆମାନକୁ ଯାହାକେ ପଢ଼ାସନ୍ ସେମାନେ। କେନ୍ତା କହିଛନ୍ ଦେଖୁନ୍ ଆଜ୍ଞା। ଆମର୍ ଇଟା ଖେତ୍କେ ଯାଇଥିଲେ ଯେ, ଦେଖୁନ୍, ଆମେ ଇଟା ବତା କରି ରଖିଥିଲୁ ଆମର୍ କୁର୍ମାରେ ଦେବାର୍ ଲାଗି, ସବୁ ଜାଲି ନେଇଛନ୍। କେନ୍ତା କହିଛନ୍ ଦେଖୁନ୍ ଆଜ୍ଞା। ଅର୍ ଦେଖୁନ୍, ଇଟା ଆମର୍ କପର୍‌ର ଡଣା, ଡଣା ଅଏଲ୍ ପୁଡ଼େଇ ନେଇଛନ୍ ଆଜ୍ଞା। ଆପଣମାନେ କହୁନ୍, ଭୁଲ୍ କାହାର ଏ? ଆମର୍ ଖେତ୍କେ ଆବାର୍ ତାକର୍ ଭୁଲ୍ ଏ କି ଆମର୍ ଭୁଲ୍ ଏ ଯେ କହେବେ? ଆର୍ ଛୁଆମାନଙ୍କୁ ବଏଲେ ଇନକେ କିଏ ହେଇଛ ବୋଲି ସେ କହେଲେ ଆଜ୍ଞା ସେ। ଆର୍ ଇଟା ତାକର୍ ବିଚାର୍ ଅଛେ ଆଜ୍ଞା। ଦେଖୁନ୍, କେନ୍ତା କେଚକେଚା କରିଛନ୍ ଯେ ଭୁଜି କରି କରି କେନ୍ତା ପକେଇଛନ୍ ଦେଖୁନ୍ ସବୁଆଡ଼େ। ଆଜ୍ଞା, ବହୁତ୍ ଜାଗା ଥିଲା ଇନୁ। ଦେଖୁନ୍ ଆଜ୍ଞା, ଆମେ ସବୁବେଲେ ବାସି ଖାଏସୁଁ, ତବଲା ଭାତ୍ ବିଲ୍ ଖାଏସୁଁ। ଦେଖୁନ୍ ଇଟା, ଆର୍ ଦିନାଦୁ ଗଲେ ଇନୁ ଧାନ୍ ମଡ଼ାମୁ ଆଜ୍ଞା, ଇଟା ଖଲା ଏ। ଦେଖୁନ୍, ସେଟା ଆମର୍ କୁର୍ମା ଅଛେ, ସେ କୁର୍ମାରେ ମଚାନ୍ ମାରବାର୍ ଲାଗି ଚାଲି ବନେଇଥିଲୁ, ସେ ଚାଲିକେ ବି ଜାଲି ନେଲେ। ଓ ଦେଖୁନ୍ ଆଜ୍ଞା, କେନ୍ତା ତାକର୍ ବିଚାର୍ ଅଛେ। ଦେଖୁନ୍, ଇଥୁ ଫେର୍ ଚାଷୀ ବାନିସନ୍। ଦେଖୁନ୍, କେନ୍ତା ତାକର୍ କେନ୍ତା କେଚକେଚା କରିଛନ୍, କେନ୍ତା ଜାଗାରେ ପକେଇଛନ୍। ଦେଖୁନ୍ ଆଜ୍ଞା, ସେଟା ଜଣକର୍ ଅଦା ଜଗେଇଛନ୍ ଓ କେନ୍ତା ପକେଇଛନ୍ ଦେଖୁନ୍, କେନ୍ତା ଠାନେ। ଆମେ ଆଜ୍ଞା ସକାଲ୍ ପାଏଲେ ଇନୁ ଖାଏସୁଁ ପିଇସୁଁ, ଇନୁ ସାର୍ ଆନସୁଁ, ଇନୁ ଆମର୍ ନିତିଦିନିଆ ସକାଲୁ ବେଲବୁଡ଼ା ଯାକେ ଇନୁ ଆମର୍ ରହବାର୍ ଜାଗା ଏ ଆଜ୍ଞା। ଦେଖୁନ୍, କେନ୍ତା କେଚକେଚା କରିଛନ୍ ଯେ। ଆପଣମାନେ ଦେଖୁଥିବେ, ଖଲି ଦନା ପକାଲେ କେନ୍ତା ଗନ୍ଧସି ଯେ, ଓ କେନ୍ତା ଠାନେ ପକେଇଛନ୍ ଦେଖୁନ୍। କାଣେ କାଣେ ଆଗକେ ଦେଖୁନ୍ ଆଜ୍ଞା, ଅଦା ଚାଷ୍ କରିଛନ୍, ମାନେ କାଣା ଭାବବେ? ଦେଖୁନ୍, ଇଟା କୁକୁର୍‌ମାନେ ଆସିକରି କେନ୍ତା କେଚକେଚା କରିଛନ୍। ଆପଣମାନେ ଜାନିଥିବେ ଯେ ଖଲି ଦନା ପକାଲେ କେନ୍ତା ଗନ୍ଧସି ଯେ ଆଜ୍ଞା। ଇନୁ ଏନ୍ତା ଯଦି ଗନ୍ଧବା ବେଲେ କେନ୍ତେ ଜଣେ ଖାଇ ପାରବା ଭାତ୍ ତୁନ୍ ଆଜ୍ଞା? ଇନୁ ଦେଖୁନ୍, କେନ୍ତା ସାଫ୍ ସୁତରା କରିଥିଲୁ ଆର୍ କେନ୍ତା କେଚକେଚା କରିକରି ପଲେଇଛନ୍ ଯେ। ହେ ଆଜ୍ଞା, ମୁଇଁ ଗୁରୁକେ ମୁଇଁ ଅସମ୍ମାନ ନାଇଁ କରେ ଆଜ୍ଞା। ଯେ ଦେଖୁନ୍, କେନ୍ତା ବିଚାର୍ ଆପଣମାନେ କରବେ, କେନ୍ତା କେଚକେଚା କରିଛନ୍ ଦେଖୁନ୍ ଜାଗା। ଇଥି ଫେର୍ ସ୍ୱଚ୍ଛ ଭାରତ ବୋଲି ସରକାର କହେସନ୍, ହେଲେ ଆଜ୍ଞାମାନଙ୍କର୍ ବିଚାର୍ ଆଚାର୍ କାଣା ଅଛେ ଯେ ଆପଣମାନେ ଭାବୁନ୍। ଦେଖୁନ୍, କେତେ କେଚକେଚା କରିଛନ୍ ଯେ, ଅର୍ ବିଲ୍ କେତେ ଖେଇଛନ୍। ଇଟା ଦେଖୁନ୍, କେନ୍ତା କେନ୍ତା ପକେଇଛନ୍ ଯେ। ଆଜ୍ଞା, ମୋର୍ ଭିଡିଓ ବନାବାର ଉଦ୍ଦେଶ୍ୟ, କାଲ୍‌କେ ଅର୍ ଭିଲ୍ କେନ୍ ଜାଗାକେ ଯିବେ ନିଜର୍ ଛୁଆମାନଙ୍କୁ ଧରିକରି, ହେଲେ ଏନ୍ତା କେଚକେଚା ନାଇଁ କରବେ ଆଜ୍ଞା। ପଚରାବେ ସେ ପାଖର୍ ଆଖର୍ ଚାଷୀମାନଙ୍କୁ କି ଯେନ୍ ବି ଜାଗାକେ ଗଲେ ଯେ ଆମକୁ କାଠ୍ ଦରକାର୍ ଅଛେ, କାଠ୍ ଗୁଡ଼ା ଦିଅ, କାଣା ଦିଅ ବୋଲି, ଆର୍ ଏନ୍ତା ନକ୍ସାନ୍ ନାଇଁ କରବେ। ଦେଖୁନ୍, ସବୁ ଚାଲ୍ ଜାଲି ନେଇଛନ୍ ଆଜ୍ଞା। ଆମେ କେନ୍ତେ କୁର୍ମା ଥୁ ଦେମୁ? ଦେଖୁନ୍, ଇଟା ସବୁ ଚିରିକରି ରଖିଥିଲୁ ଚାଲ୍‌କେ, ସବୁ ଜାଲି ନେଇଛନ୍। ଆମକୁ ପଚରେଇଥିତେ କି କାଠ୍ ଖଣ୍ଡ ଦିଅ କି କାଣା ଦିଅ ବୋଇଲେ। ଦେଖୁନ୍, ଇଟା ଆମର୍ କନା ଗୁଟେ ବି ଜାଲି ନେଇଛନ୍, କିଛି ପଚରା ଉଚରା କିଛି ନାଇଁ। ଆର୍ ଆମେମାନେ ଆଜ୍ଞା ପାଖେ ଆଖେ ଥିଲୁ, ଆମକୁ ପଚରେଇଥିତେ କି କାଠ୍ ଗୁଡ଼ା ଦିଅ କି କାଣା ଦିଅ ବୋଇଲେ, ଆମେ ନାଇଁ ଦେଇଥିଲେ କହିଥିତେ। ହେଲେ ଦେଖୁନ୍, କେତେ ସବୁ ଚାଲ୍ ଜାଲି ନେଇଛନ୍। କାଲ୍‌କେ ଆଜ୍ଞା ଆମେ କେନ୍ତେ ସେଠୁ ଚାଲ୍ ପିଟମୁ? ହେ ଗୁରୁକେ ଅନୁରୋଧ କି ଆପଣମାନେ ଯେନ୍ କି ବି ଜାଗାକେ ଯାଉଛନ୍, ସେ ଜାଗାକେ ସାଫ୍ ସୁତରା କରବେ। ଆଜ୍ ଆମର୍ ଜାଗା ନୁ ହେଲା ଆଜ୍ଞା, ମୁଇଁ ଆଜ୍ ଯଦି ଇ ଭିଡିଓଟା ନାଇଁ ବନେଇଥିତି ବେଲେ, କାଲ୍‌କେ ଅର୍ ଭିଲ୍ କେନ୍ ଜାଗାକେ ଯିବେ, କେନ୍ ଗୁରୁମାନେ ନେଇକରି ନିଜର୍ ଟିଉସନ୍ ଛୁଆମାନଙ୍କୁ ସେନୁ ବି ଏନ୍ତା କେଚକେଚା କରବେ, ହେଥିର୍ ଲାଗି ମୁଇଁ ଭିଡିଓ ବନାଲି। ଆଉ ସମକୁ ଅନୁରୋଧ କରୁଛେ କି ଇ ଭିଡିଓଟା ସମକିରନ୍ ନିକେ ପହୁଞ୍ଚଉ, କି ସମକୁ ବି ଅନୁରୋଧ ଏ, ଯେ ବି ଯେନୁ ଭୁଜି କରୁଛନ୍, ସେ ଜାଗାକେ ସାଫ୍ ସୁତରା କରିକରି ଆଇବେ ଆଜ୍ଞା। ସେ ଚାଷୀ ମନେ ଦୁଃଖ ଦେଇକରି ନାଇଁ ଆଇବେ। ଆପଣମାନେ ତ ଖେଇକରି ପଲେଇ ଯିବେ, ହେଲେ ସକାଲୁ ବେଲବୁଡ଼ା ଯାଏ ଯେନ୍ ଚାଷୀ ଇନୁ ରହୁଛେ, କରୁଛେ, ସେ ତାର୍ କେନ୍ତା ହେବା, ସେ କେନ୍ତେ ରହେବା? ଦେଖୁନ୍, କେତେ ସାଫ୍ କରି କରି ଆମେ ରଖିଥିଲୁ, ହେଲେ ଭୁଜିଟେ କରି ଆଇଲେ ଯେ ପୁରା ସବୁ କେଚକେଚା କରି କରି ପଲେଇଛନ୍। ହେ ଗୁରୁକେ ଅନୁରୋଧ କରୁଛେଁ କି ଆପଣମାନେ ଟିକେ ଛୁଆମାନଙ୍କୁ ଭଲ୍ ବିଚାର୍ ଦଉନ୍ କି ସାଫ୍ ରାଫ୍ କରି କରି ଯିମା, ସେ ଜାଗାକେ ସଫା ରଫା କରି କରି ଯିମୁ ବୋଲି କହେବେ। ଏତ୍କି ଅନୁରୋଧ କି କେନ୍ସି ଜାଗାରେ ବି ଏନ୍ତା ପୁହୁରା କରି କରି ନାଇଁ ଯିବେ। ଦେଖୁନ୍, କେନ୍ତା କେନ୍ତା ଜାଗାରେ କେନ୍ତା କେଚକେଚା କରି କରି ଯାଇଛନ୍ ଦେଖୁନ୍। ଆପଣମାନେ ଇଟା ବିଚାର୍ କରବେ, କାଣା କରବେ ଯେ। ଭଲ୍ ଲାଗଲେ ସମକିରନ୍ ନିକେ ପହୁଞ୍ଚାବେ। ଯେନ୍ତା ଆଗ୍କେ ଆର୍ କେହେ ଏନ୍ତା ଭୁଲ୍ ନାଇଁ କରବେ। ସେଥିର୍ଲାଗି ମୁଇଁ ଆଜ୍ଞା ଭିଡ଼ିଓଟେ ବନାଲି।